ନମସ୍କାର ମୋର୍ ସବୁ ଭାଇ ବହେନ୍ ମନକେ। ତ ଆଜକେ ଏଇଟା ସକାଲୁ ସକାଲୁ, ସକାଲୁ କହିଲେ ଏଇଟା ଠିକ୍ 9, 9:30 ହେଇଛେ, ଆଉ ଏଇଟା ଛେଲ୍ ମନକେ ଢିଲିଛେ। ଆଉ ସେ ଏଦି ଆମର୍ ସେ ଛୋଟ୍ ମାଇ ଯାଉଛେ, ଆଉ ଇଟା ଆଜକା ଗରମେଛେ। ହେଲା, ଇଟା ଢାଡ଼ିଆ ଆନିଛୁ ମାଗିକିରା ଯେ। ଦେଖି ପାରୁଛ କେତେ ବଡ଼୍ ଅଛେ। ଯାଉଛେ ଦେଖ ଇଟା ଢାଡ଼ିଆ। ଇରାକେ ସେ ହେନେ ଚରାବି ହେନେ। ଇଟା ଇ ଧୋବଟା ଗରମେଛେ ଇଟା। ଆଉ ହେ ଇ ଲାଲଟା ଅଛେ କି ନି ଇଟା? ଇଟାକେ ମୋର୍ ମା କହୁଛନ୍ ଯେ ହେଟା ଫଲିଛେ କହୁଛନ୍, ତାର୍ ପେଟ୍‌କେ ଦେଖିକିରା। ଆଉ ହେ ତାର୍ ପେଟ୍‌ଟା ଛୁଆ ବେଲୁନ ହେନ୍ତା ବଡ଼େଟେ। ଯେଭେନୁ ଆନିଛୁ ହେନ୍ତା ବଡ଼ଟେ ଆଉ। ମନକେ ତ କହିଛେ ମୋର୍ ମା କେ, ଯଦି ଫଲିଥିବା ହେଲେ ତ ତାର୍ ପେଟ୍‌କେ ଦେଖିକିରା 3 ମାସ୍ ଭିତରେ ପକେଇ ଦେବାର୍ କଥା। ନି ପକାଲେ ମୋର୍ ବୁଆ ଦେବେ ମୋକେ 1000 ଟଙ୍କା କହିଛନ୍ ତ। ଦେବେ କି ନି ତ ହେଟା ପଛେ ଦେଖାଯିବା। ଆ ଇ ଢାଡ଼ିଆ ଇଟା, ଇଟାକେ ମୋକେ ଟିକେ ଡର୍ ଲାଗୁଛେ, ଏଟା ହିନ ବଟକି ବଟକା ନି ଦଉ କହୁଛେ। ହେଲେ ଇରାକେ ହେନେ ଛାଡ଼ମା, ହେନେ ଚରବେ ଇରା। ତ ଏଖେନ୍ हमर ଇ ଛେଲ୍ ମାନେ ଦେଖି ପାରୁଥିବେ। ଆର୍ ଫନସ୍ ଗଛ୍ ନେ କିନ୍ଦ୍ରି ବୁଲୁଛନ୍। ଖାଏମୁ କହିକିରା ଫନସ୍ ଅତର୍। ଏ ପାସେ ତ ଫନସ୍ ଅତର୍ ନି ନ ବେଲେ ମୁଇଁ ଭାବୁଛେଁ କି ଯେ ଫନସ୍ ଗଛ୍ ଅଛେ କି ନି? ଇ ଫନସ୍ ଗଛ୍ ଅଛେ ଯେ ଇତାର୍ ଉପରେ ଚଢ଼ବି ଆଉ ଖୁଆବି। ଆଉ ଇ ବେଟାକେ ଦେଖି ପାରୁଥିବେ କେନ୍ତା ହେଇଛେ। ହଁ। ଇନେ ଚଢ଼ୁଛେଁ ରହ। ମୋର୍ କ୍ୟାମେରାକେ ଇନେ କେନେ ଗୁଟେ ସେଟ୍ କରିଦେମି। ଭଲ୍ ଭିଉ ଆଉଥିବା। ମୋବାଇଲ୍ କିନି ରଖିକିରା ଚଢ଼ିଛେଁ। ଇ ବୁଆ। ଭିଉ ଦେଖି ପାରୁଛ କେନ୍ତା। ଦେଖି ପାରୁଥିବେ ଇଟା ଛେଲ୍ ମନର୍ ନେନ୍ ମଟକ୍କା ହଉଛେ। ଇଟା ଆଜିର୍ ତାରିଖ ଟିକେ ନୋଟ୍ କରି ପକେଇଥିବ ଯେ, ଆଉ ତାର୍ ବାଦ୍ କହେଲେ ଆଜିନୁ କିନି 6 ମାସ୍ ବାଦ୍ ବ୍ଲଗ୍ ଆଏବା ଯେ କିନି ଆମର୍ ଛେଲ୍ ଛୁଆ ଦେଲା କହିକିରା। ଏଇଟା ଦେଖି ପାରୁଥିବେ, ଏଇଟା ସିଂ ଦେଖୁଥିବେ କେଡ଼େ କେଡ଼େ ଅଛି। ଆଉ କମେଣ୍ଟ କରିକିରା ବି ଟିକେ ବତାବେ ଯେ ଇତାରନୁ ବଡ଼ ଢାଡ଼ିଆ ତୁମର ଆଡ଼େ ଅଛନ୍ କି ନି ଯେ କହିକିରା ବତାବେ, ଆଉ କେନ୍ ଗାଁ ଯେ ହେଟା ହିଁ ଟିକେ ବତେଇଦେବେ। ଆଉ ଗୁଟେ ଜିନିଷ୍ ବତେଇ ଦଉଛେଁ ଯେ ଆଜିର୍ ବ୍ଲଗ୍‌ଟା କିନି ଢାଡ଼ିଆ ସ୍ପେସିଆଲ୍ ବ୍ଲଗ୍ ଆଏ ଯେ, ଟିକେ ସିରିୟସଲି ନି ନେବେ ଯେ। ଇ ବ୍ଲଗ୍ ତୁମେ ଯେନ୍ତା ଦେଖଉଛ କହିକରି। ଇଟା ଆଜିର୍ ବ୍ଲଗ୍ଟା ଟିକେ ବୁକା ସ୍ପେସିଆଲ୍ ବ୍ଲଗ୍ ହେ। କାଏଁଯେ କି ଇ ଯେନ୍ ବୁକା ଅଛି, ଇଟାକେ କିନି ମୋର୍ ମା ମାଗିକେ ଯାଇଥିଲେ ସକାଲୁ, ଗୋଗୋଥିଲା ଛେଲ୍ ବେଲେ ମହା ତର୍ସରେ ଦେଇଛନ୍। କାରଣ କାଏଁଟେ କି ଯେ ମା ଆନସନ୍ ଛେଲ୍ କିନି ମହା ଦେ ଇଦି ସେଦି ନେସନ୍ କିନି, ବେଲେ କେହେନି ଦି ନେବନି କହିଛନ୍ ଛେଲ୍ ଇ ଢାଡ଼ିଆକେ। ବେଲେ ହେଥିର୍ ଲାଗି ବ୍ଲଗ୍ ଗୁଟେ ବନେଇ ପକାଏଁ କହୁଛେ। ତ ହାଟା ଦେଖି ପାରୁଥିବେ, ସେ ଦୁଇଟା ଢାଡ଼ିଆ ହେଇଗଲେ, ଏଖେନ୍ କେନ୍ତା ଲଢୁଛନ୍ ଯେ ହାଟା ଦୁଇଟା ଯାକ। ଆଉ ଇଟା ଗୁଟେ ବେଟା ଖସିଟା କାଁ ହେଲା ଲାଗୁଛେ, କିଏ ଦେଖିଛେ। ଢାଡ଼ିଆକେ ଦେଖ, ଇତାର ରକମ୍ ଟିକେ ଦେଖ କେନ୍ତା ହଉଛେ ୟାର। କାହାକେ କାହାକେ ଦରକାର ପଡ଼ଲେ ଫୋନ୍ କରବ ମୋକେ, ଢାଡ଼ିଆ ନେଇଯିବ ଇଟାକେ। ଓ ହଁ। ଇ ବୁକାଟା ମାର୍ ଲଢ଼ଲା ଆଉ ଗୁଟେ ବୁକାର ସାଙ୍ଗେ, ଏ ଖୁନ୍ ଟିକେ ହି ବାହାରି ଯାଇଛେ ଆଉ ଫେଁ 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 ଦେ ହଉଛେ। ବେଲେ ଇଟାକେ ଟିକେ ନେଉଛେ ଏଖେନ୍ ଘରକେ, ଆଉ ସେ ହେଟା ଆମର୍ ଘର୍, ଆଉ ହେନେ ଇଟାକେ ବାନ୍ଧି ଦେବି ଆଉ ପଲେଇ ଆଇବି। କାଏଁଯେ କି ଇ ଯେନ୍ ବୁକା ଇଟା କିନି ଅଲଗାନୁ ମାଗି ଆନିଛୁଁ, ଆଉ ଟିକେ ଦେହେ ପାଏଁ ବି ନସି ଗଲେ କିନି ଆମକେ ଗୋର୍ ଲାଗ୍ବେ କିନି, ବେଲେ ନେଇ ଛାଣୁଛେଁ ଘରକେ ଟିକେ। ବେଲେ ଇଟା ଏଖେନ୍ ଛେଲ୍ ମନକେ ଏଠି ଚରୁଛନ୍, ଆଉ ମୁଇଁ ଢାଡ଼ିଆକେ ନେଇ ଦେଇଥିଲି ଘରକେ। ହେଟା ଏଖେନ୍ ଏକଲା ଅଛି କିନି ଘରେ, ବେଲେ କାଁ କସେ କୁଧା କୁଧି କରୁଛେ ଆଉ ସେ ଖୁଁଟକେ ଘିଚା ଘିଚି କରୁଛେ, ହେଲେ ନେଇଦେଲେ। ଏଖେନ୍ ବୁକାକେ ଘରେ ତାଙ୍କର ବାନ୍ଧିଦେଲି ଆଉ ଇଟା ଯାଉଛେଁ, ଇଟା ବାଟ୍ ଦି ଦେଖି ପାରୁଥିବେ। ଯିବି ହିଆଡ଼େ ଆଉ ଗଧା ଗୁଡ଼ା ଟିକେ କରବି, ଛେଲ୍ ମନକେ ବାନ୍ଧବି ଆଉ ଟିକେ 4 ବଜକେ ସାଇକେଲ ଧରବି, ଏଦି ଯିବି ଝରିଆ ବାହାଲ ଛେପିଡି ଆଡ଼କେ ନା ବସବି ଆଉ ଭିଡ଼ିଓ ଏଡ଼ିଟ୍ କରବି ଆଉ ଭିଡ଼ିଓକେ ଅପଲୋଡ଼ କରବି। କାଁ ହେଲା କି ଯେ ମୋର୍ ମୋବାଇଲ ଡାଟା 2 GB ବାଲା ରିଚାର୍ଜ କରିଛେଁ, ବେଲେ ଡାଟା ସରି ଯାଇଛେ ଆଉ ଭିଡ଼ିଓ ବି ଅପଲୋଡ଼ କରବାର୍ ଅଛେ। ଖୁବ୍ ଦିନ ନିହା ଡାଲେ ଭିଡ଼ିଓ, ବେଲେ ଏଟା ଡାଲବି ଏଖେନ୍। ଭିଡ଼ିଓକେ ଏନେ ଏଡ଼ିଟ୍ କରବି, ଏକ୍ସପୋର୍ଟ କରବି, ଆଉ କାଁ କହେସନ୍ ଯେ ଏନେ ଅପଲୋଡ଼ କରବି।